ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁନୁ ସୁମି ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ପୁଣି 8 ବାଜିଗଲାନ, ବାକି କିଛି ବେଲେ କିଛି ନି କରବାର୍। ତାର୍ ଯେନ୍ ଥଣ୍ଡା ଲାଗୁଛେ, ମୁଇଁ ଭିତରୁ ବି ନି ବାହାରବାର୍। ଆରୁ ଯାଉଛେ, କାଣା କାଣା କରୁଛେ, କାଣା କାଣା ନାଇଁ। ଭାତ ପାନି ଟିକେ ଖାଲି ବସେଇ ଦେଇଥିଲା, ମୁଇଁ ଚାହା ଦୁଇ ଥର ପିଇ ଦେଇକରି ପଲେଇ ଆଇଲିନ, ଭିତରେ ଅଛେଁ। ଆର୍ ମିସ୍ତ୍ରୀ ମାନେ କାମ କରୁଛନ୍ କିନି ବେଲେ ମୁଇଁ ହେନେ ଭିଡିଓ କରି ନି ପାରେ ବୋଇଲି, ଆର୍ ଏନେ ଭିଡିଓ ଷ୍ଟାର୍ଟ କରିଦେସେଁ, ଆର୍ ହେନକେ ଯିମି, ଆର୍ ତାର୍ ପରେ ହେନେ ମୋର୍ ଭିଡିଓଟା ଫେର୍ ଏଣ୍ଡ କରମି, ଆରୁ ଏନେ ଖାଲି ଷ୍ଟାର୍ଟ କରିଦଉଛେଁ। ଆରୁ କାଁ ହଉଛେ କି ପାଞ୍ଚ-ଛଅ ଜଣ ଲାଗିଛନ୍ କିନି ବେଲେ ସେମାନଙ୍କର ଆଗେ କହି ନି ହୁଏ କିନି, ମୁଇଁ ହେଥିର୍ ଲାଗି ଏନେ ଷ୍ଟାର୍ଟ କରିଦେସେଁ ଆଜି ମୁଇଁ ବୋଇଲି। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଜି କିଛି ନି କରବାର୍ ତାର୍, ଆରୁ ଚାହା ବି ଯାଉଛେଁ ବସାମି। ଆଗୁ ଭିଡିଓଟା ଷ୍ଟାର୍ଟ କରିଦେସେଁ ବୋଇଲି, ତାର୍ ପରେ ମୁଇଁ ଚାହା ଦୁଇ ଥର ପିଇଦେଲିନ ଯେ, ଆଜି ଡେରି ଏଟା କଲି। ବାକି କିନି, ଭାତ ପାନି ଟିକେ ବସେଇ ଦେଇଥିଲା, ଚାଉଲ ଧୋଉଥିଲା ବୋଲୁନ୍ ତ, ଆର୍ ଦାଇଲ ଦୁଲି କିଛି ବସା। ଆର୍ ଯେନ୍ ଜାଗାରେ ଆମେ ରନ୍ଧା କଟା କୁଟି ଇଟା ସେଟା କରସୁଁ କିନି, ସେନେ ଚାରି ପାଞ୍ଚ ଜଣ ଠିଆ ହଉଛନ୍, ଆର୍ ଟିକେ ଟିକେ ସିମେଣ୍ଟ କେନ୍ଟା ବୁଇ ଝଡ଼େଇ ଦେଇଛେ କିନି ବେଲେ ସେନେ ଲଗଉଛନ୍ ବେଲେ ମୁଇଁ ପଲେଇ ଆଇଲି, ଆର୍ ଭିତରେ ଇଟା ଷ୍ଟାର୍ଟ କରିଦେସିଁ ଆର୍ ବୋଇଲି। ଆର୍ ଯେ ହେନେ ଏଣ୍ଡ କରମି ନ ବୋଇଲି, ଆର୍ ସମସ୍ତଙ୍କର ଆଘେ କହି ହେସି ବାକି କିନି। ସେମାନେ ଦେଖୁଥିଲେ ଭିଡିଓ କରି ନି ହୁଏ କିନି, ସେଥିର୍ଲାଗି ବୋଲିକରି ମୁଇଁ ଏନେ ଷ୍ଟାର୍ଟ କରିଦେଲି, ଆର୍ ହେନେ ଯାଉଛେଁ ଭିଡିଓକେ ଏଣ୍ଡ କରମି। ଠିକ୍ ଅଛେ। ବୁଇ ନି ଉଠବାର୍ ତାଲ୍ ବୋଲିକିନି କେଚେର୍ କେଚେର୍ ନି ହେବା। ସୁଜି ଉପମା ଲାଗି ଇଟା ଆଲୁ କାଟଲାନ, ଉଇଲ୍, ପାତଲଘଣ୍ଟା ସବୁ କାଟିଦେଲାନ। ଆର୍ କିନି ଶାଗ୍ ଘିନିଛେ, ଏଦେ ଯାଉଛେଁ ମୁଇଁ ବାଛମି। ଆର୍ ବୁଇ ଉଠଲେ ଫେର୍ ଆଜି ଫେର୍ ତାର୍ ନାଟ କାଣା କାଣା କରବା ଯେ କେଜାନୁ। କାଲି ବାକି ଜର୍ ଲାଗି ହେନ୍ତା ହେଇଯାଉଥାଏ କିନି, ତାହାକେ ବହୁତ୍ ଜର୍ ଆନଥାଏ। ବେଲେ ସେଥିର୍ଲାଗି ସେ ମତେ ନି ଛାଡ଼ି ଦଉଥାଏ। ଆଜି ଜର୍ ଆନଲା ହେଲେ ତିଆର। ରାତି ବସେଇ ଦେଇଥିଲି 12 ବଜେ। ହଁ। କାଣା ଗୋ? ସେ କୁଆଁର ପାନିଟେ ଡାଇରେକ୍ଟ ଇନକେ ଇଥି ଯେନ୍ତା 24 ଘଣ୍ଟା ପଡ଼ବା, ହେନେ ଯେନ୍ତା ପଡୁଛେ ମୋର୍, ଏନେ ହେନ୍ତା 24 ଘଣ୍ଟା। ଦେଖୁନ୍ କେନ୍ତା ଥଣ୍ଡା ପବନ ଖାଲି ମାରୁଛେ କିନି, ଏତ୍କି ଜୋର ଥଣ୍ଡା ପବନ ମାରୁଛେ ଯେ ନି କହନ ପୁରା। ବାପରେ, ଇନେ ବସିକରି କିଛି କରି ନି ହେବାର୍, ଆର୍ ଭିତରେ ଅନ୍ଧାରିଆ ଦିଶୁଛି ବେଲେ କିଛି କରି ନି ହୁଏ। ମୁଇଁ ସେଥିର୍ ଲାଗି ଇନକେ ପଲେଇ ଆଇଲି, ଇଟା ଶାଗ୍ ବାଛମି ବୋଲିକରି। ଆର୍ ପବନ କେନ୍ତା ମାରୁଛେ, ଆର୍ କେତେ ଦିନ ତକ୍ ଏନ୍ତା ବାଦଲ ପାଗ ରଖବା ଯେ କେଜାନୁ। ଏ ଆଜି ସୁର କରବ ରେ, କୁଲରକେ ଘା ଭରି ଦେମା ରେ, ଏତିକି ଗଲା ବେଲକେ ମିସ୍ତ୍ରୀ ମାନେ। ହେଁ, ଫେର୍ ବର୍ଷା ବୁର୍ଷିରେ ଫେର୍ ସେଦିନ ବି ଭିଜିଛେ ଟିକେ ଟିକେ, ଫେର୍ ଭିଜି ଯିବା। ହେଁ, ପୁରା ପତର କେନ୍ତା ଗଛ ପବନ ମାରୁଛେ ଦେଖୁନ୍। କେତେ ନି କେତେ ଥଣ୍ଡା ପବନ ମାରୁଛେ ବୁଆ, କାଁ କରବୁ ହେଲା। ମୁଇଁ ଶାଗ୍ ଦୁରାକେ ବାଛି ଦେସି। ଆର୍ କାଣା ରେ ଏତି? ହଁ, ଦେଖୁ କାଟି କୁଟା ଦେମି, ନହେଲେ ବସିଛେଁ ବେଲକେ। କାଁ ତରକାରୀ ପତର ରାନ୍ଧବୁ ଯେ ସବୁ କଟା ବଛା କରିଦେମି ନ। ମେଥି ଶାଗ ଟିକେ ନି ଆନେ ପରା ତ। ହଏ, ଆନବା ନି, କିଏ ଆନୁଛେ? ସେ ଥଣ୍ଡା ଏ। ହଁ, ଇନକେ। ହେ, ତମର ହେଟା କହିଲେ ବବାକେ। ହେ, ତ। ହେ, ବବାକେ ଟିକେ ଆନେ ପରା ତ। ବବା, ବବାର ମୁଡ଼େ, ତାର ମୁଡ ଚେନ୍ ଆଡ଼େ ଗଲା। ଇନକେ ଶାଗ ଦୁରା ନି ଆନି ଦିଏ ପରେ ଦେଖୁଛୁ, କେତେ କରି କହୁଛି। କାଁ, ମେଥି ଗୋ? ମେଥି ଧନିଆ। ହଁ, ହଁ। ପାଏନ୍ ଦେଇଦେଲେ ପୁରି ଯିବା ବେଲେ କେଁ? ବୁନି ଦେଲେ ବଢ଼ିଆ ସେ ହେବା। ହଁ ତ। ବୁନା ହେଇଛେ। ଏସେନ୍ ଖାଇବୁ ନ। ହଁ। ଦାଦା ଆଗରୁ କେତେ କୋବି, ବାଇଗଣ ଚାଷ କରନ୍ ଛୋଟ ଛୋଟ। ହେଟା ବି ମଝିରେ ସବୁ ଉଠିଥିଲା ତାଙ୍କର। ହଁ ତ, ସେ ସବୁ ଚାଷ, ସବୁ ସିମେଣ୍ଟ ବୁଇ ଲାଗି ରେ। ଖାଲି ଗୁଟେ ଯେତେ ଘାଟି ଫାଟି ଲାଷ୍ଟ ମୁଇଁ ଗଲି, ବସଲି, ବୁଲି। ମୁଇଁ ସୁଜି ଉପମା ବନେଇଦେଲି ନ, ଆର୍ ସେ ସୁମି ନି ଖାଏ ସୁଜି ଉପମା ବୋଇଲେ ଆଉ ଚୁଡ଼ା ଉପମା ବନାଲି। ଟିକେ ଡଲେଇ ଦଉଛେଁ, ଧୁଇ ଧୁଆ ସାରିଲି ନ। ବସେ। ବସେ। ଦାଇଲକେ ଏଇଟା ମୁଇଁ ସଫା କିନା ଧୁଇଦେଲି, ଏଇଟା ଢଲେଇ ଦଉଛେଁ। ମୁଗ୍ ଦାଇଲକେ ଟିକେ ଗୁଡ଼ି ବାହାରିছে କିନି, ବେଲେ ମୁଇଁ ହେଥିର୍ଲାଗି ଏଇଟାକେ ଢଲେଇ ଦଉଛେଁ ଆରାମସେ ସବୁଦିନ। ଏଇଟା ଇ ପୁଚୁ ଯେନ୍ତା ଉଠଲା, ଏଇଟା ନାନୀ ଏଇଟା ଧରି ଦେଇଛନ୍, ପବନ ମାରୁଛେ, ଇହାଦେ ଟିକେ ନି ଉତରୁ ବୋଇଲେ ଆରୁ। କେତେବେଳେ ବ୍ରଶ କରବା ଯିବ? ହଁ। କଧରି କରି ପାଇ ଦୁସି। ତମେ ତ ଫିର୍ ତାହାକେ ଉଡ଼େଇ ଉଡ଼ା କିନା ଧରି ଦେଇଛ। ବେଲେ ପବନ ମାରସି, ମୁଇଁ କାନେ ଢାପି ଚାହଁ। ବୁଇ। ବାଏ। ହାଏ। ହାଏ ଫ୍ରେଣ୍ଡସ୍। ଏଛେନ୍ ସାଇକେଲ ଚଲାସନ୍ ଆରେ ବୁଇ, ବ୍ରଶ କେତେବେଲେ କରବୁ ରେ ମମି? ବୁଆ, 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 ଗାଡ଼ି ଆକ୍ସିଡେଣ୍ଟ, ଆକ୍ସିଡେଣ୍ଟ, ଆକ୍ସିଡେଣ୍ଟ ହେଇଗଲା, ଆକ୍ସିଡେଣ୍ଟ ହେଇଯିବା ଗାଡ଼ି। ହେଁ? ଗଧ ଛୁଆ ବ୍ରଶ ନି କରବାର ତାହେଲେ ଗଧ ଛୁଆ। ଆ, ବ୍ରଶ କରିଆ। ବାଇରି ମାନକର୍ ଲେଖେନ୍ ଗାଡ଼ି ଚଲେଇ ଜାନଲା ନ ସାଇକେଲ। ହଁ। ମୁଇଁ ଶାଗ୍ କେ କାଟି କୁଟା ଦେଇକି ରଖିଦେଲି। ଆର୍ କାଣା ରାନ୍ଧବା ଯେ କିଏ ଜାନୁ, ମାଛ୍ ଟିକେ ସେ ଆନମି ବୋଲଛେ, ଆର୍ ବାକି କିନି, ଅଧା ଲୁକ୍ ନି ଖାନ୍ କିନି, ସେମାନଙ୍କର୍ ଲାଗି ଫେର୍ କରବାକେ ପଡ଼ବା, କାଣା କରବା, କାଣା ନି ଯେ। ଆହୁ ବ୍ରଶ କରି ଯାଏସନ୍, କାନ ପଛେ ଖେଲସନ୍, କହ। ତୁଇ ନିଜେ ହେଲେ। ହଁ, ବହୁତ୍ ଜିନିଷ୍ ଅଛେ, ଖେଲମା ଆଜି। ଖେଲମା, ଏନେ ପବନ ମାରୁଛେ, ଭିତରକେ ଯିମା ବେଟା। ତୋର୍ ମା ରାନ୍ଧୁଥିବା ନ। ଟିକେ, ହଁ, ଆଜି ଟିକେ ଜର୍ ଛାଡ଼ିଛେ ନା, ଟିକେ ଭଲ୍ ଲାଗୁଛେ ନା ତତେ? ହଁ, ହେଥିଲାଗି ନା କାନ୍ଦବାର୍ ଆଜି। ସୁନା ହେଇଛେ। ଯା ବେଟା, ବ୍ରଶ କରିଦେବୁ ନ, ଯା। କାଣା ରାନ୍ଧବୁ ଫେର୍ ଇତି? ମାଛ୍ ରାନ୍ଧମା, ବାପା ଆରୁ ନାନୀ ଲାଗି କୋବି ଆଲୁ ତରକାରୀ। କୋବି ଆଲୁ କାଟି ଦଉଥିମି କେଁ? ଦେ, ସାଧା ଫୁଲକୋବି ତ? ଶାଗ୍ ହେଇଗଲାନ, ବନ୍ଦ କରିଦଉଛେଁ। ହଁ। ନାଇଁ ଜହ ଫେର୍ ସିଝିଗଲେ ଭଲ୍ ନି ଲାଗେ। ଆନି ଢାପେନ, ହେଁ? ହଁ। ରେଡି ହେଇଗଲା ଶାଗ୍। ଆର୍ ମୁଇଁ ଯାଏସି କୋବି ଟିକେ କାଟିଦେମି, ଫେର୍ ତରକାରୀ ରାନ୍ଧବା। ମୁଇଁ ଆଲୁ ଆର୍ କୋବିକେ ମୁଇଁ ଭାଜିଦେମି ଫାର୍ଷ୍ଟ ଟିକେ ଟିକେ, ବେଶୀ ବି ନି ଭାଜେ, ଟିକେ ନୁ ଭାଜମି। ବାପା ଲାଗି ଆଉ ନାନୀ ଲାଗି ଖାଲି ଆଲୁ କୋବି ତରକାରୀ। ଆମେ ମାଛ୍ ଆନିଛୁଁ, ମାନେ ମାଛ୍ ଖାଏନି କିନି ବାପା ଆଉ ନାନୀ, ବେଲେ ହେଥିର୍ ଲାଗି ଏମାନଙ୍କର୍ ଲାଗି ଆଲୁ ତରକାରୀ କରୁଛେଁ, ଆଲୁ ଆଉ କୋବି ତରକାରୀ। ତାପରେ ନୁନ୍ ଦେଇଦେମି। କୋବି ଆଉ ଆଲୁରେ ଯେତ୍କି ନୁନ୍ ଲାଗ୍ବା। ତାପରେ ହଲ୍ଦି ଦେଇଦେମି। ଆଉ ଏଟାକେ ଭଲ୍ ଭାବେ ଟିକେ ମିଶେଇ ଦେମି। ଆଉ ଏଟାକେ ଟିକେ ଢାପି ଦେମି ବେଲେ ଆଲୁ ଆଉ କୋବି ଟିକେ ସିଝିଯିବା। କୋବି ହେଇଗଲାନ, ମୁଇଁ ଏଟା କାଢ଼ି ଦେମି। କୋବି ଆଲୁକେ ତ ଅଲଗା ଦେନି, ଆର୍ ଇଥି ଏକା ରାନ୍ଧି ଦେସି ନ, ମୁଇଁ ତେଲ୍ ଥିଲା କିନି ବେଲେ ସୋରଷ ଦେଇଦେସି। ତାରପରେ କାଞ୍ଚା ଲଙ୍କା ଦେଇଦେମି। ନୁନ୍ ଦେଇଦେମି। ଆଲୁ କୋବିରେ ତ ନୁନ୍ ଦେଇଛେଁ, ପାତଲଘଣ୍ଟାରେ ଯେତ୍କି ନୁନ୍ ଲାଗ୍ବା ମୁଇଁ ଦେଇଦେମି। ତାରପରେ ହଲ୍ଦି ଦେଇଦେମି, ମିର୍ଚା ଗୁଣ୍ଡ ଦେଇଦେମି। ଆଉ ଏଟାକେ ଭଲ୍ ଭାବେ ଟିକେ ମିଶେଇ ଦେମି। ତାରପରେ ଜୟଗୁରୁ ମସଲା ଦେଇଦେମି। ତାରପରେ ପାତଲଘଣ୍ଟା ସିଝି ଗଲାନ, ବେଲେ ମୁଇଁ ଆଲୁ ଆଉ କୋବିକେ ଦେଇଦେମି। ଆଉ ଏଟାକେ ଭଲ୍ ଭାବେ ଟିକେ ମିଶେଇ ଦେମି, ପାଏନ୍ ଟିକେ ଦେଇଦେମି। ଆଉ ଏଟାକେ ଟିକେ ଭଲ୍ ଭାବେ ମିଶେଇ ଦେମି। ଆଉ ଏଟାକେ ଢାପି ଦେମି ବେଲେ ଆଲୁ ଆଉ କୋବି ପୁରା ଭଲସେ ସିଝିଯିବା। ଦାଏଲ୍ ବି ହେଇଗଲାନ, ବେଲେ ମୁଇଁ ଦାଏଲ୍କେ ପରଜି ଦଉଛେଁ। ତେଲ୍ ଦେଇଦେଲି। ତାପରେ ସୋରଷ ଦେଇଦେମି। ଦାଲ୍ ବି ହେଇଗଲା। ଏଇଟା ମାଛ୍ ଧୁଇ ଧୁଆ ଦେଇଦେଲେ, ଆର୍ ଏଇଟା ମୁଇଁ ପିଠଉ ନୁନ୍ ହଲ୍ଦି ଦେନିକି ଏଇଟା ଗୁଲେଇ ଦେଲେ, ଏଇଟା ରଖିଦେ। ହାଫ୍ ମିନିଟ୍ ଦେ, ଢାପି ଦେ। ହଁ, ଢାପି ଦିଅ, ମୁଇଁ ତରକାରୀ ହେଇସାରୁ ଆର୍ ଚୁଲି ରାନ୍ଧିଦେବୁ ନା? ହଁ, ଚୁଲି ରାନ୍ଧିମି, ଖାଲି ତରକାରୀ ଇଆଡ଼େ ବସେଇଛେ କିନି, ଟିକେ ଦେଖିଦେସି ଆରୁ ଆସୁଛେ। ଚୁଲି ରାନ୍ଧିବୁ, ଗ୍ୟାସ୍ ବି? ନାଇଁ, ନାଇଁ, ଚୁଲି ଜାଲମି, ଚୁଲି ଥି ରାନ୍ଧମା। କାଁ ରେ, ଫେର୍ ବର୍ଷା ବୁର୍ଷି ହେବା ବେଲେ? ନାଇଁ, ଜଲଦି ହେଇଯିବା ଯେ ଚୁଲି ନିଆଁ ଜଲଲେ। ଆଲୁ ଆଉ କୁବି ପୁରା ସିଝି ଗଲାନ। ତାରପରେ ମୁଇଁ ଏଥି ପାଏନ୍ ଟିକେ ଦେଇଦେମି। ଆଉ ତାରପରେ ମୁଇଁ ଏଥି ଧନିଆ ପତରକେ ଦେଇଦେମି। ଆଉ ଏଟାକେ ଢାପି ଦେମି। ହେଇଗଲା। ଏଟା ତେଲ୍ ଯେନ୍ତା ଗରମ ହେଇଗଲା, ମୁଇଁ ମାଛ୍କେ ଦେଇଦେମି, ଏଟା ଛାଡ଼ିଦେମି ତେଲ୍ରେ, ଗରମ ତେଲ୍ରେ। ଏଟାକେ ଲେଉଟେଇ ଦେଉଛେଁ। ନି ହେବାର୍ ତାହେଲେ ମୁଇଁ ପୁରା ଲାଲ୍ ଲାଲ୍ କରି ଭାଜୁଛି, ହେଲେ ଆଉ ଟିକେ ଭାଜି ହେବା ତାହେଲେ। ଏଟା ଚୁଇଲ୍ ଜାଲମୁ ବୋଲୁଥିଲା, ଚୁଇଲ୍ କେନ୍ ନି, ବର୍ଷା ହେଲା ଯେନ୍ତା ନି ଜାଲିନୁ, ଗ୍ୟାସ୍କେ ବେଟି ଆନନୁ, ଆର୍ ଏଟା ବାହାରେ ରାନ୍ଧୁଛେ। ଆରୁ ଯଦି ବି ଭୁରି ଭୁରି ପଡୁଛେ, ବାକି ବର୍ଷା ତ ନି ହେବା ଯେ, ଭୁରି ଭୁରି ପଡୁଛେ ଯେ, ତଥାପି ବି ତେଲରେ ପଡିଯିବା ବେଲେ ସବୁଆଡେ ଛିତ୍ରି ଯିବା। ଆର ଥର ଯେନ୍ତା ଛିତ୍ରି ଥିଲା, ତାର୍ ଦେହି ସାରା ହେଇଗଲା, ପୁରା ଫୋକା ଫୋକା ହେଇକିରି ଘା ହେଇଗଲା କିନି, ବେଲେ ମୁଇଁ ନାଇଁ ଗନି ହେଥିର୍ଲାଗି। ଆରୁ ସେ ଜାଗାରେ କିଛି ନି ନା କିନି, ଛାଉନି ଲେକିନ୍ ଟିକେ ହେଇଥିଲେ ବି ଯଦି ଚୁଇଲ୍ ଜାଗାରେ ବେଲେ ହେଇଥିତା, ନି ହେଲେ ଭୁରି ଭୁରି ପଡଲେ ବି ତ ପାଏନ୍ ବୁନ୍ଦି ଏକା ତେଲରେ ପଡବା, ସେଥିର୍ଲାଗି ମନା କନୁ। ଏନେ ଏଇଟା ରାନ୍ଧି ଦେଲାନ। କି ନି, ଯେନ୍ଥିରେ ଧୋକା ପାଇଥିବେ ସେଟା ଯଦି ଦେଖିଲେ ବେଲେ ସିଓର ମନେ ପଡ୍ସି। ଆର୍ କିଛିକେ ପଛେ ମନେ ନି ପଡେ କି ନି, ଆର୍ ଭଲ୍ କଥା ମାନେ ତ ମନେ ନି ପଡେ ଏକା, ଆର୍ ଖରାପ୍ କଥା ମାନେ ବେଲେ ଆଘ ମନେ ପଡବା। ଏ ମାଛ୍ ରାନ୍ଧୁଛେ ଆର୍ ବର୍ଷା ଟିକେ ଟିକେ ହଉଛେ ଯେ କି ନି, ସେଦିନ ଯେନ୍ତା ହେଇଥିଲା, ଏତେ ମୁଇଁ ସୋର୍ କରୁଛେଁ, ପୁରା ଜୀବନଟା ପଲେଇ। ତେଲ୍ କଢ଼େଇ, ଗରମ୍ କଢ଼େଇ ଉପରେ ମୋର୍ ଫୋନ୍ ପଡ଼ିଯିବାଟା ଭାବୁନ୍, ଆର୍ ଇଆଡ଼େ ଫେର୍ ବର୍ଷା କେତନି କେତେ। କିଛିକେ ସୋର୍ ନି କଲି, ଆର୍ ଏଡ଼େ ଯେନ୍ତା ଭୁରି ଭୁରି ପଡୁଛେ କି ନି, ଏଟା ସୋର୍ କଲି ଯେନ୍ତା ଫେର୍ କହୁଛେ। ପୁରା କି ନି, ଏବେ ବି ସୋର୍ ପଡ଼ିଯାଏସି। ଏଟା ମାଛ୍ ଛାନବା ଇତି ବେଲେ କି ନି, ସେଦିନ ବି ହେନ୍ତା ତେଲ୍ ଟିକେ ଛିତ୍ରି, ପାଏନ୍ ହେଇଥିଲା, ମାଛ୍ ପକେଇଦେଲା, ତେଲ୍ ଯେନ୍ତା ଛିତ୍ରି ଗଲା ତାର୍ ଦେହେ ସାରା, ମୁହେଁ ଦାଗଟେ ରହିଗଲା ପଛେ। ବେକେ ଆର୍ ମୁହେଁ ଦୁଇ ଜାଗାନେ ରହିଗଲା। ମାଛ୍ ଖାଇବା ଲାଗି ଯେନ୍ତା ଇଚ୍ଛା ତାର୍, ଆର୍ ରାନ୍ଧବା ଲାଗି ବି ସେନ୍ତା ଇଚ୍ଛା। ମୁଇଁ ବେଲେ ଟିକେ କଧରିସି, ବହୁତ୍ କଧରା ଲାଗ୍ସି। ଆର୍ ଯେତେବେଲେ ଆନିଦେଲେ ବି କିନି, ପଟ୍ କିନି ସେ ରାନ୍ଧିନ ବଲସି। ଆର୍ ମତେ ଆଜି ଛନା ପଛେ ବିରକ୍ତ ହେଲା, ଆର୍ ସେ ଆନୁନ୍ ଗୋ, ଆନୁନ୍ ଗୋ ବେଲା ଆର୍ ଚୁପ୍ ପଡଲା। ଆର୍ ଯେନ୍ ଇ ପାଗ୍ କେ ଦେଖଲେ କିନି, ଏନ୍ତାଟା ଟିକେ ଗରିବ୍ ଖାନା ଲେଖେନ୍ ଲାଗ୍ସି କିନି, ଆର୍ ମୁଇଁ ଛୁଆମାନେ ଅଛନ୍ ବେଲେ ମୁଇଁ ଡରସି ହେଥିର୍ ଲାଗି। ଆର୍ ସବୁଥି ଖାଲି ଡରି ମରୁଛୁ ବୋଲି ମତେ ସଭେ ରିସ୍ମି ହେସନ୍। କାଁ କରବେ? ଆର୍ ଯେନ୍ଥିରେ ଧୋକା ପାଇଥିବେ ସେଟାକେ ହିଁ ସୁର୍ ପଡ୍ସି ନା, କେହେନିଟାକେ ସୁର୍ ନି ପଡେ ଦେଖବେ। ଅଯଥା, ଅଯଥା। ଇଆଡୁ ପାଏନ୍ ଗଲୁଛେ। ପାଏନ୍ ବୁନ୍ଦି ବୁନ୍ଦି ପଡୁଛେ। ଚମକି କରି ଫୋନ୍ ଛାଡ଼ି ନି ଦେଲେ କରେଇରେ। ହଁ। ଆର୍ ସେ ପିଠା ପାତିଆ, ମାଛ୍ ଛାନବାର୍ ପିଠା ପାତିଆରେ ମୋର୍ ଫୋନ୍ କେ ଛାନି ଦେଲା, ଫିକି ଦେଲା। ଫୋନ୍ କେ, ତୁମର ମାର୍ ଫୋନ୍ କେ ଇଆଡ଼େ ଛାନି ଦେଇକିରି ଫିକି ଦେଲା, ବାପରେ। ନାଇଁ, କିଛି ବି ନି ହେଇ, ହେଟା ତ ଭଗବାନ ଏକା ସାହା ବୋଲସନ୍ ଉପରେ।